ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାଛିନେ ପୂଜା ପାଠ ସରଲାନ। ଆଜି ହଉଛେ ମଙ୍ଗଳବାର, ତ ଭିଡ଼ିଓ ମାନେ ଟିକେ ଡେରି ହେଇଯାଉଛେ। ତ ଆଜି ହେଲାନ ମଙ୍ଗଳବାର। ଆଜି କାଣା ନି ଏଇଟା କରବେ, ଉଦ୍ୟାପନ କରବେ। ତ ସେମାନେ ମଙ୍ଗଳବାର କରୁଥିଲେ, ତ ହେଥିର୍ ଲାଗି ଆଉ ବର୍ଷେ ହେଲା ପରେ ଏଇଟା କରୁଛନ୍। ଗଲା ମଙ୍ଗଳବାର କରବାର୍ କଥା, ବାକି ଆମେ ନାଇଁ କରି ଗଲା ମଙ୍ଗଳବାର। ତ ହେଥିର୍ ଲାଗି ଇ ମଙ୍ଗଳବାର କର୍ମୁ। ଗଲା ମଙ୍ଗଳବାର ସଂକ୍ରାନ୍ତି ବି ପଡ଼ିଥିଲା କିନି, ତ ହେଥିର୍ ଲାଗି ନାଇଁ କରି। ଆଉ ଆମ ଘରେ ସଂକ୍ରାନ୍ତି ନାଇଁ ଯାଏ ଉପାସ ବାହାର କଲାଟା, ତ ହେଥିର୍ ଲାଗି ଆମେ ନାଇଁ ଡରଲୁ ଟିକେ କରବାର୍କେ, ଆର୍ ନାଇଁ ବି କରି। ଆଉ ଗୁଟେ ପାଲି ଆମେ ଏଇଟା କରୁଛୁଁ ଏତକା। ତ ଇ ପାଲିରେ ସବୁ କରାହେବା, ଦିଆଦୁଇ ହେବା। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ନାନୀ ଘରେ ରାତି ଯାକର ଆମେ ଘର୍ ଧୁଇଛୁଁ, ଯେନ୍ଟା କି 9:30 ବାଜିଗଲା ଘର୍ ଧୁଇବାଟା। 7 ବଜେରୁ ମୁଇଁ ରନ୍ଧାବଢ଼ା ସାରିକି ନେଇକା ଘର୍ ଦୁଆର୍ ଧୁଇବାଟା ଆରମ୍ଭ କଲି ଯେ ପୁରା 9 ବାଜିଲା। ତ ଚାଲୁନ୍, ସବୁ ଜିନିଷ୍ ମାନେ ଘିନି ଘୁନା ଯାଇଥିଲେ ସନ୍ଧ୍ୟାକେ, ଆଉ ଇହାଛିନିକା ଆମେ ସବୁ ବନାବନି କର୍ମା। ଚାଲୁନ୍, ଆଉ ଏଇଟା ଦେଖି ବୁଆ, ଏ ସେ କାହିଁ ଗଲା ରେ ସେ? ଆଉ ଏଇଟା ଆସିଗଲେନ ମୋର୍ ନାତି ଘରେ ଦେଖ। ମାଇଁ ତାକେ ହିନ୍ ଫୋନ୍ କର ବୋଲୁଥିନୁ, ଆର୍ ଏଇଟା ଆସିଗଲା, ଏଇ ଘରକେ ଢୁକଲା। ଫୋନ୍ ଟିକେ କର ଗାଉଛନ୍ କାଣା ଯେ ବୋଲୁଥିଲି ମୁଇଁ। ତାପରେ ଏଇ ପହଞ୍ଚିଗଲା ଘରକେ। ଚାଲୁନ୍, କାଲି ଆଜି ରେ? କାଲି ଆଜି ହେଲା, ହେନ ଅଛି। ତ କାଲିଆ ଘରେ ଆସିଲେନ ମୋର୍ ଭାଞ୍ଜି ଘରେ ଯେନ୍ଟା, ଆଉ ଦେଖୁନ୍, ସେମାନେ କରି କୁରା ଲାଗିବେ କେଁ। ପୁରୀ ପୁରା କଟା ଚିଟକା ହେଇକି ରଖା ହେଇଛେ। ଆଉ ଏଟା ଦେଖୁନ୍, ତରକାରୀ ବସେଇଦେଲୁନ, ଯେନ୍ଟା କି ପତରକୁବି, ମଟର ଚନା, ଆଲୁ ମିଶେଇକରି ତରକାରୀ। ଆଉ ଏନ୍ତା ତରକାରୀ ଏକା ଭଲ୍ ଲାଗ୍ସି ପୁରୀ ଯଦି କରବ ତ। ଆମେ ହେନ୍ତା କରସୁଁ, ନାଇଁ ହେଲେ ଆଲୁ ଚନା ତରକାରୀ କରି ପକାସୁଁ। ତ ଏଇଟା ଦେଖୁନ୍, ଧନିଆ ପତର୍ ଟିକେ ମୁଇଁ ଦେଇ ଦେଇଛେଁ। ଆଉ ଦେଶୀ ଧନିଆ ପତର୍ ହେଲେ ଟିକେ ଭଲ୍ସେ ବାସ୍ନା ଦେସି, ନାଇଁ ହେଲେ ନାଇଁ ବାସେ, ଗୁଟେ ଅଲଗା ବାସ୍ନା ଆଏସି। ତ ଏଇଟା ଦେଖୁନ୍, ଭଲ୍ ବାସ୍ନା ଆସ୍ଲା ଇ ପତର୍ଟା କାଟ୍ଲା ବେଲୁ ଏକା। ତ ତରକାରୀ ବି ହେଇଗଲାନ ଇଆଡ଼େ। ଆଉ ପହେଲା ମୁଇଁ ତ ଲିଆକେ ପାଗିଦେମି, ତାପରେ ସୁଜିକେ କରି ପକାମି ବୋଲଛେଁ। ହେଥିରେ ଯାହା ଗୁର୍ ଥିସି ନିକେ ହେଟା ଲାଗିଯାଏସି। ତ ଦେଖୁନ୍, ଲିଆ ପାଗିକରି ମୁଇଁ ନେଇକରି ଥୁଇଦେଲିନ। ଲିଆକେ ମତେ ଲଡୁ ବନାବାର୍ ଥିଲା, ତ ହେଟା ମୁଇଁ କଡ଼କ୍ କରି ପାଗି ଦେଇକରି ନିକେ ଲଡୁ ବନେଇକରି ଥୁଇଦେଲି। ଆଉ ତାପରେ ଏଇଟା ମୁଇଁ ସୁଜି ଭାଜିକି ରଖିଥିଲି ତେଲ୍ରେ, ତ ସେଟାକେ ମୁଇଁ ପକେଇ ଦଉଛେଁ। ଦେଖୁନ୍, ଗୁର୍ ପାଏନ୍ରେ ଯେତେ ଗୁର୍ ବି ଲାଗିଥିଲା କରେଇରେ, ଦେଖୁନ୍ ତସଲାରେ, ହେ ସବୁ ସୁଜିରେ ଏକା ଲାଗିଯିବା। ତ ଫେର୍ ଏଥି ଚିନି ବି ଦେମି, ବାକି ହେଟା ଲାଗିଯାଏସି ସଫା ହେଇକରି। ଆଉ ଯେନ୍ ପୂଜା ପାଠ୍ କଲେ ନେକା ମୁଇଁ ହେନ୍ତା କରସି, ପହେଲା ଲିଆକେ ପାଗି ଦେସି, ତାପରେ ଯାଇକି ସୁଜିର ହଲୁଆ କରବାର୍ ଥିସି କି ପାଇସ୍ କରବାର୍ ଥିସି, ଯାଣା ବି କରବାର୍ ଥାଉ ନାଇଁ, ତାପରେ ମୁଇଁ କରି ପକାସି। ତ ଏଇଟା ଦେଖୁନ୍, ସମସ୍ତେ ଆସିଲେ ବି ଏତକ ଚଲବା। ତ ନାନୀ ତାଙ୍କର୍ ପୂଜା ପାଠ୍ କରୁଛନ୍, କରୁଛନ୍ ବେଲେ କାଣା, ସବୁ ସଜା ବଜା କରୁଛନ୍। ଆଉ ଇହାଛିନେ ଗୁଟେ ଝିଅଟେ ବି ଆସିଛନ୍, ତ ମୁଇଁ ଆପଣମାନଙ୍କୁ ଆଗକେ ଦେଖାମି। ତ ସେମାନେ ବି ଆଇଛନ୍, ଆଉ ତାଙ୍କୁ ବି କୁହା ହେଇଥିଲା। ତ ଏଇଟା ଦେଖୁନ୍, ଘି ଟିକେ ଟିକେ ଦେଇକରି ତାପରେ ମୁଇଁ ଥାଲିରେ ରୁକି ଦେଇଛେଁ। ତ ନାନୀ ପାଇସ୍ ନାଇଁ ବୋଇଲେ, ତ ଏନ୍ତା କାଟିକରି ଦେଲେ ଭଲ୍ ହେବା ବେଲେ, ତ ଏନ୍ତା କଲେ ଏକା ଭଲ୍ ଲାଗ୍ସି। ପାଇସ୍ କଲେ ଦେଖୁନ୍, ରହିକରି ଆମିଲ୍ ବି କରିକରି ଫିକା ଯାଏସି। ଆଉ ଏନ୍ତା କଲେ ନାଇଁ କେଁ ଜରିରେ ଭରିକରି, ଟିଫିନ୍ରେ ଭରିକରି ଫ୍ରିଜ୍ରେ ରଖିପାରବ, ଯାହା ବି ଅଗିଲା। ତ ଚାଲୁ, ତ ଇଟା ଦେଖୁନ୍, ମୁଇଁ ଆନିକରି ମହାପୁରୁ ଘରନ ଥୁଇଦେଲିନ, ଆଉ ସବୁ ଜିନିଷ୍ ଦେଖୁନ୍ ରେଡ଼ି କରାହେଲାନ। ଆଉ ନାନୀ ଖାଲି ପୂଜା କରବାଟା ବାକି ଅଛେ। ତ ଇଟା ଦେଖୁନ୍, ଏନ୍ତା ବସିଛନ୍ ଆଉ ସବୁ ଜିନିଷ୍ ରେଡ଼ି କରୁଛନ୍। ଆର୍ ସାତ୍ ଜଣକୁ ଡକା ହେଇଛେ, ଯେନ୍ ସାତ୍ ଘରନୁ ନାଇଁ କେଁ ମାଗିକରି ଆଣୁଥିଲେ ପଇସା ଭିକ୍ ମଙ୍ଗଳବାର କିନି, ତ ଯେନ୍ ଘରନୁ ଆଣୁଥିଲେ ସେ ଘରକେ ଏଇଟା ଦେଖୁନ୍ ଦେବେ। ତ ଏଇଟା ଦେଖୁନ୍, ସାତ୍ ଆଠ୍ ଜଣଙ୍କର୍ ଲାଗି ରଖା ହେଇଛେ, ଯେନ୍ଟା ଗୁଟେ ଜାଗା ମଙ୍ଗଳାର୍ ଲାଗି। ତ ଏନ୍ତା କିଟା ରଖା ହେଇଛେ ଦେଖୁନ୍, ଆଉ ସବୁ ଜିନିଷ୍ ସଜା ହେଇଛେ। ଏଥିରେ ଚୁଡ଼ି, ସିନ୍ଦୁର, ଅଲତା, ଯାହା କିଛି ଫେନ୍ସି ସାମାନ୍ ନାଇଁ କେଁ ସବୁ ଦିଆହେବା ସାତ୍ ଜଣକୁ। ତାର୍ ନିୟମଟା ଅଛେ ସାତ୍ ଜଣକୁ, ବାକି ଆଉ ଅତକା ଦୁଇ ଜାଗା ଆନିଛନ୍, ନଅ ଜଣକୁ ଆନିଛନ୍। ତ ନଅ ଜଣକେ ଦିଆହେବା। ତ ଏଇଟା ଦେଖୁନ୍, ସବୁ ଫଲମୂଲ୍ ବି ରଖା ହେଇଛେ। ତ ଗଲା ପାଲି ତ କରବାର୍ ଥିଲା, ବାକି ନା କରି ନାନୀ ଇ ପାଲି ଇଟା କରୁଛନ୍। ଆଉ ଏ ପାଲି ସଂକ୍ରାନ୍ତି ପଡ଼ଲା, ଯେନ୍ଟା କହେଲି, ତ ଆମ ଘରେ ସଂକ୍ରାନ୍ତି ନାଇଁ ଯା, ତ ହେଥିର୍ ଲାଗି ଆମେ ନାଇଁ କର ବୋଇଲୁ। ଏନ୍ତା ଉପାସ ଭାର୍ କରିଥିସୁଁ ନାଇଁ କେଁ, ଆର୍ ଖରାପ୍ ଖବର୍ ମାନେ ଶୁନସୁଁ, ତ ହେଥିର୍ ଲାଗି ଆମେ ଟିକେ ଡରଲୁ। ତ ଏଇଟା ଦେଖୁନ୍, ଇନେ ପୂଜା ପାଠ୍ କରୁଛନ୍, ତାପରେ ଇହାଛିନେ ସେ ଝିଅ ଇନେ ବସିଛନ୍। ତ ଚାଲୁନ୍। ଆଉ ଇଟା ଦେଖୁନ୍, ତାଙ୍କୁ ତ ଚଉକିରେ ଦେଲି, ବସିଛନ୍। ଆଉ ଇଟା ଦେଖୁନ୍, ପୁରୀ ବନଉଛନ୍। ତ କାଲି ଆର୍ ମା'କେ ବି ଡାକୁଛନ୍ ପୁରୀ ବନାବାର୍କେ। ତ ଇମାନେ ପୁରୀ ବନଉଛନ୍, ବାକି କାମ୍ ଧନ୍ଦା ମୁଇଁ ଇଟା କରୁଛେଁ। ତ ଇହାଛିନେ ଶୁନୁନ୍, ଗୀତ ଗାଉଛନ୍। ତ ଇଟା ଦେଖୁନ୍, ସମସ୍ତେ ଆସ୍ଲେନ ଆର୍ ଖାଇବାଟା ବି ଆମେ ଦେଇଦେଲୁନ। ଆର୍ ଟାଇମ୍ କେତେ ହେଇଥିଲାନ? 11:30, 12 ପାଖାପାଖି ହେଇଯାଇଥିଲାନ। ତ ଇଆଡ଼େ ଏନ୍ତା ଜିନିଷ୍ ମାନେ କରବ, ତାପରେ ରନ୍ଧା ବଢ଼ା କରବ, ଦୁଇ ଆଡ଼ୁ କଲେ ନି କାଏଁ, ଚୁଇଲ୍ ଜାଲ୍ଲେ ଠିକ୍ ହେସି, ବାକି ହେତେ ଲୋକ୍ ଫେର୍ ଦରକାର୍। ଇଆଡ଼େ ଜଣେ କେନ୍ ଆଡ଼େ ହେଇପାରବ କହ? ତ ନାନୀ ହେନେ ପୂଜା ପାଠ୍ କରୁଛନ୍। ଆଉ ମଝିଆ ନାନୀ, ମୁଇଁ ଆରୁ ମିଲ୍କିର୍ ମା। ତ ମିଲ୍କିର୍ ମା ଦେଖୁନ୍, ମିଲ୍କି ଫେର୍ ଉଠଲେ ତାର୍ କାମ୍ ଧନ୍ଦାରେ ଲାଗବେ। ତ ଇଟା ଦେଖୁନ୍, ଇ ତାର୍ କାମ୍ ଧନ୍ଦା ବି କରବେ। ତ ହେତାକେ ବି ଖୁଆଲେ 10:30 ବଜେ ଆଡ଼େ। ତ ଇଟା ଦେଖୁନ୍, ସମସ୍ତେ ଖାଉଛନ୍। ଆଉ ଯେତେ ଘରନୁ ତାମାନେ ମୁଇଁ କହେଲି ଅନା ହେଇଥିଲା, ହେତେ ଲୁକୁ ତାମାନେ ନିୟମ ହିସାବେ ଡକା ହେଲା। ତ ଖାଲି ଦେଖୁନ୍, ବାହ୍ମନ୍ ବଏଲେ ବି ନାଇଁ ହୁଏ, ଖାଲି ବାହ୍ମନ୍ ମାନଙ୍କୁ ଯଦି ଲାଷ୍ଟ ପାଲି ଡାକବ, ଯେନ୍ ମାନଙ୍କନୁ ଆନିଛ ସୁଦୂର୍ ଘର୍ ମାନଙ୍କୁ, ସେମାନଙ୍କୁ ହେଲେ ଭଲ୍ ଲାଗ୍ବା କାଁ କହ? ତ ହେନ୍ତା ପଛେ କୁହାକୁହି ହଉଥିଲେ, ତ ମୁଇଁ କହେଲି ଯେନ୍ ଯେନ୍ନୁ ଆନିଛ, ଯେନ୍ତା ବି ହଉ, ତ ସେମାନଙ୍କୁ ଡାକି ଦିଅ, ଆଉ ପଛେ ପରେ ତୁମେ ଡାକବ। ତ ଏନ୍ତା କରି ଦେଖୁନ୍ ଡାକଲୁ, ଯେତେ ଲୋକକୁ ତାମାନେ କୁହା ବୁଲା କରିଥିନୁ, ସମସ୍ତେ ଆସ୍ଲେ। ବାକି ଏତେବେଲେ ନାଇଁ କାଁ ପୁରୀ ଖାଇ ନାଇଁ ହୁଏ। ସନ୍ଧ୍ୟା ଟାଇମ୍ରେ ପୁରୀ ଖାଇବ କି ସକାଲୁ ଯଦି 8-9 ବଜେ ଯଦି ଯିଏ ଡାକଲା ନାଇଁ କାଁ ଖାଇଯିବ ତ ଭଲସେ। ଆମେ ସମସ୍ତେ ଏଇଟା ଅଲତା ମାଖୁଥିଲୁ। ଦେଖୁନ୍, ଅଲତା ବି ସମସ୍ତଙ୍କୁ ମଖାଲୁ ଆଉ ସିନ୍ଦୁର। ତ ଏଇଟା ଦେଖୁନ୍, ସମସ୍ତଙ୍କୁ ଦଉଛନ୍ ନାନୀ, ଏଇଟା ଧରଉଛନ୍ ଆଉ ଭୋଗ ଠାନେ ଠାନେ ଦେବ। ଆଉ ଏଇଟା ଗୁଟେ ଗୁଟେ ଜାଗା ଏଥିରେ କପଡ଼ା ଦେବା ଥିଲା କିନି, ତ ସମସ୍ତଙ୍କୁ ବ୍ଲାଉଜ୍ ପିସ୍ ଗୁଟେ ଗୁଟେ ଦିଆ ହେଇଛେ। ତ ଏନ୍ତା ଗୁଟା ସବୁ ସାମାନ ଦିଆ ହେଇଛେ। ମୋର୍ ଭାଞ୍ଜିକେ ଇହାଦେନ୍ ଦିଆ ନାଇଁ ହୁଏ, ଆଉ ତାହାକୁ ଏଥିରେ ନାଇଁ ଗନତି କରି, ସେମାନେ ପଛେ ନେବେ ଘରକେ, ତାମାନେ ଆସ୍ଲା ହିସାବେ ଗୁଟେ ଜାଗାଟେ ନେବେ। ଆଉ ବାକି ମୋର୍ ଭାଞ୍ଜି ମାନଙ୍କୁ ନାଇଁ କେଁ ଡାକିଥିଲୁ ଖାଲି, କାକେ ଡାକିଥିଲୁ ମୁଇଁ ବି ନାଇଁ ଜାନି କହ ତ, ଖାଲି ସେ ମୋର୍ ଭାଞ୍ଜି ଗୁଟେକେ ଡାକିଥିଲେ, ମୋର୍ ନାତେନ୍ ଆଉ ମୋର୍ ଭାଞ୍ଜି କରି ଆସିଥିଲେ। ବାକି କାହାକେ ହେନ୍ତା ନାଇଁ ଡାକି, ଏନ୍ତା ବଡ଼୍ କରି ନାଇଁ କରିକିନି, ତ ହେଥିର୍ଲାଗି କାହାକେ ନାଇଁ ଡାକି। ଖାଲି ଯେନ୍ଟା ନିୟମ ଥିଲା, ଯେନ୍ଟା କରା ହେବାର୍ କଥା, ହେଇଟା ନ ଖାଲି କରାହେଲା। ତ ଯେତେ ଲୋକନ ଅନା ହେଇଥିଲା ନାଇଁ କାଁ ବର୍ଷ ସାରା, ସେମାନଙ୍କୁ ଖାଲି ଡକା ହେଲା। ବାକି ଆସ୍ଲେ ସମସ୍ତେ କହ ତ, ସବୁ କାମ୍ ଭଲ୍ସେ ହେଇଗଲା। ବର୍ଷଟାକର୍ ଉପାସ୍ ଇଟା, ଆଉ ଗଲା ଚୈତ୍ ମାସେ ଧରିଥିଲି। ଆଉ ମୁଇଁ ଘାଏ ସୋର୍ କରସିଁ ଯେନ୍ କାମ୍ଟେ ହେଲେ, ଏନ୍ତା ବେଲେ ଥିଲା କିନି କେଁ, ଥିଲେ କେଁ ଆମର୍ ଦେଢ଼ଶୁର୍ ବୋଲିକରି ମୁଇଁ ଖାଲି ହେନ୍ତା ଖାଲି ଭାବୁଥିସି। ଏନ୍ତା ବେଲେ ଥିଲେ ତ ଆଜି ନିନ, ଆଜି ନିନ ପୁରା ହେଇଟା ଲାଗୁଥିସି ନ। ତ ଇଟା ଦେଖୁନ୍, ସମସ୍ତଙ୍କୁ ଦଉଛନ୍, ଆଉ ସମସ୍ତେ ଇଟା ଆମକୁ ଇହାଚିନି ଆଶୀର୍ବାଦ ଦେବେ। ସମସ୍ତଙ୍କୁ ମୁଢ଼ିଆ ମୁଇଁ ଇଟା ମାରି ଯାଉଛେଁ, ଦେଇ ସାରିଲିନ କିନି, ଭାବିଲି କି ପଲେଇ ଯିବେ ବୋଲିକରି, ତ ହେଥିର୍ ଲାଗି ସମସ୍ତଙ୍କୁ ଟିକେ ମୁଢ଼ିଆ ମାରିଛେଁ। ଆଉ ଇହାଚିନି ସମସ୍ତେ ଦେଖୁନ୍, ଆଶୀର୍ବାଦ ଦେବେ, ଚାଉଲ୍ ଟିକେ ଟିକେ ପକେଇ କରି। এই শান্ত, যা। ଆଉ ଇଟା ଦେଖୁନ୍, ସନ୍ଧ୍ୟା ଟାଇମ୍, ଟାଇମ୍ ହେଲାନ କେତେ, 5:30, 6 ପାଖାପାଖି ହେଇଯିବାନ। ଆଉ ଟାଇମ୍ ତ ଦେଖିକରି ଜାନି ପାରୁଥିବେ। ଆଉ ଇଟା ମୁଇଁ କପଡ଼ା ଉଲେଇ ଆଇଛେଁ, ଏତେ କାଇ ଯେନେ କହନ, କାଇ ପୁରା ଦିହି ସାରା ଚଢ଼ି ଯାଉଛନ୍। ଆର୍ ଆମର୍ ହଜଜିଆ ମାନଙ୍କୁ ଦେଖୁନ୍, କେନ୍କି ଯାଇକରି ବଲ୍ ବେଟୁଛନ୍ ଯେ, କ୍ରିକେଟ୍ ଖେଲୁଛନ୍ ଯେ ନାଇଁ କହନ, ଗଛ୍ ଖୁଣ୍ଟ୍ ଯାକର୍ ସବୁ ମାରି ଦେଲେନ, ବଲ୍ ବାଜି ବାଜି ସେ ଗଛ୍ ମାନେ ତ ହେନ୍ତେ ମଲେନ, ଜୀବନ୍ ନେନ, ବାକି ଫେର୍ ସେମାନେ ମାରି ମାରି କରି ପୁରା ଦର୍ଜବିନିଆ କରିଦେଲେନ ତାହାଙ୍କୁ। ଖାଲି ମାରୁଛନ, ମାରୁଛନ ବଲ୍। ଆଉ ଏନ୍ତା ହେସନ୍ ଆମର୍ ଛୁଆମାନେ, କିଏ ଗୁଟେ ଆସ୍ଲେ ଗଲେ ନାଇଁ କେଁ, ଯେନୁ ବାହାରୁ ଏନ୍ତା ଛୁଆମାନେ, ମୋର୍ ନାତିମାନେ ଆସୁନ୍ କି ଆଉ ବି ଯିଏ ବି ଆସୁ ନାଇଁ କେଁ, ସେମାନଙ୍କର୍ ସାଙ୍ଗେ ନାଇଁ କେଁ ମିଶିକରି ଏନ୍ତା ହେସନ୍ ଯେ ନାଇଁ କହନ, ବାପରେ। ଖାଲି ଏନ୍ତା ଖେଲା ବୁଲା ଦିନ୍ ଦୁହି ପହରି, ଖରା ବି ତରା ବି ନାଇଁ ମାନବାନ, ଖେଲୁଛନ୍ ଦେଖୁନ୍। ଆଉ ଦି ଲୋକ ବ୍ୟାଟ୍ ଧରିକରି ତ ଏନ୍ତା ଟପ୍ ମାନେ ଫଟେଇ ଦଉଛନ୍, ଏନ୍ତା ବଲ୍ ଖେଲି ଖେଲି କରି। ହଂସ ମାନଙ୍କୁ ଯେନ୍ତି ପାଏନ୍ ପୁନା ଦିଆହେସି। ଆର୍ ମତେ ଲାଗୁଛେ କି ମୋର୍ ମୁଡ଼ର୍ ବେନି ନି କେଁ ଲମ୍ବା ଚୁଟିଟା ଆର୍ ଟିକେ ଫେର୍ ଲମ୍ବି ଗଲା ବାଗିର୍ ଲାଗଲାନ। ମୁଇଁ କାଟିଦେସି ଟିକେ ଲମ୍ବା ହେଲେ, ବାକି ଫେର୍ ତେ ହେନ୍ତା ଫେର୍ ଲାଗଲାନ। ଆଉ ଓଜନ୍ ନାଇଁ କେଁ ଟିକେ କଲା ବାଗିର୍ ଲାଗୁଛେ। ଏନ୍ତା ଖରା ମାସ୍ ହେଲେ ଝାଲ୍ ଲାଗିକି କେନ୍ଥି ଲାଗି ନାଇଁ କେଁ ବେନି ଜହ ଓଜନ୍ କଲା ବାଗିର୍ ଲାଗ୍ସି, ଆର୍ ପୁରା ଗହଦି ଯାଉଥିସି। ତ ଇଟା ଦେଖୁନ୍, ମୁଇଁ ରନ୍ଧା ଫେର୍ ରନ୍ଧା ବସେଇଛେଁ। ତ ଇମାନଙ୍କୁ ଯିମୁ ବୋଲିଥିଲେ, ବାକି ତାର୍ ମା ହয়তো ବାହାରୁଛନ୍, କେନ୍ତା କରବେ କି ଜାନେ, ଦେଖମା କେନ୍ତା କେନ୍ତା କରବେ ଯେ। ତ ମୁଇଁ ତ ରାନ୍ଧି ରୁନ୍ଧା ଦଉଛେଁ। ଯଦି 6 ବଜେ ଆଡ଼େ ଯିମୁ କି 6:30 ବଜେ ନାଇଁ ଖାଇକି ଯିମୁ ବୋଇଲେ ଫେର୍ ରହିଯାଏସି ଭାତ୍ ବୁତା। ଆଉ ଗଲେ ତ କିଛି ନାଇଁ। ବୋଇଲେ କାଣା କି ଆମେ ତ ବାସି ଆରି ଦିନ ଖାଇ ଦଉଛୁଁ। ଆଜି ନାଇଁ କେଁ ପୁରୀ ବି ଅଗଲିଛେ, ତାପରେ ଯେ ରୁଟି ବି ବନାମି। ରୁଟି ବନାବାର୍ ଜରୁରୀ ଆଏ, ରାତିକା ପୁରୀ ଖୁଆବାର୍ କେ ବି ଡର୍ ଲାଗୁଛେ। ତ ହେଥିର୍ ଲାଗି ରୁଟି ରୁଟା ବନାମି, ତାପରେ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଚାଲୁନ୍ କାମ୍ ଟିକେ ସାରି କରି। ଏନ୍ତା ହଉଛନ୍ ଯେ ଖେଲୁଛନ୍ କ୍ରିକେଟ୍। ଆଉ କପଡ଼ା ଆନିକରି ଗଦେଇ ଦେଇଛେଁ, ରନ୍ଧା ବି ରାତିଆ ହେଲାନ, ଦାଲ୍ ଦୁଲା ହେଲାନ। ରୁଟି ବି ଇହାଚିନି କରି ସାରିଲି ଜଷ୍ଟ, ଆଉ ତରକାରୀ ତ ଅଛେ ସକାଲରଟା, ଘଟି ଅଗଲିଛେ। ତ ଅଗଲୁଥାଉ ପଛେ ହେଲେ ଘଟି ନାଇଁ ଯାଉ ବୋଲିକେ ନିକେ ହେନ୍ତା ରନ୍ଧା ହେଇଥିଲା। ତ ହେଟା ଅଗଲିଛେ, ତ ରାତି ବି ଚଲିଯିବା। ଆଉ ଇହାଚିନିକା ଆସିଲେନ କୁନୁଆ ବି, ଯେନ୍ଟା କି ମୋର୍ ଜେଠେର ମା, ତାଙ୍କର୍ ସମଧେନ୍ ଫିରି ନା ଆସିଥେଁ କିନି, ତ ତାଙ୍କର୍ ବୁହେନ୍ର ଶାଶ୍ ସେମାନେ ଆଉ ତାଙ୍କର୍ ବୁହେନ୍ର ଝି କରି ଇହାଚିନି ତିନ୍ ଜଣ ଫେର୍ ଆସିଲେନ। ତ ହେଟା, ତାଙ୍କୁ ଟିକେ ଚାହା ପାନି ଦେଲି, ଆଉ ଏଇଟା ମୋର୍ ଭିଡ଼ିଓଟା ମୁଇଁ ଆଗୁ ଏଣ୍ଡ କରି ଆସିଲି। ତ ସେମାନେ ଯାଇଛନ୍ ଉପର୍ ଆଡ଼େ, ନାଇଁ ଆସିନ୍ ସେତେବେଲେ କିନି, ତ ହେଥିର୍ଲାଗି ଇହାଚିନି ସେମାନେ ଆସିଛନ୍। ଆଉ ମୋର୍ ଭାଞ୍ଜି ଘରେ ଇହାଚିନି ଯିବି, ରାତିକା ନାଇଁ ରହନ। ରହ ବୋଲଛନ୍ ଯେ ନାଇଁ କାଁ ନାଇଁ କହୁଛନ୍ ସେମାନେ, ତ ଖାଇ ଖାଇ ଯିବି କାଣା କି ଜାନେ, ଦେଖମା 7 ବଜାରେ ଖାଇକିରି ତ ଯ ବୋଲଛନ୍, ଫେର୍ କେତେ ଗଲେ ଫେର୍ ରନ୍ଧା ବଢ଼ା କରବ ବୋଲିକରି। ଆର୍ 2 ବଜାରେ ଖାଇ ଆସ୍ବ ବୋଲିଥିନୁ, କାଲି ଆର୍ ବାପା କିଏ ତ ସେମାନେ ଆସିଲେ, ଖାଇ ଖୁଆ ଏକେ ସାରି ମୁଇଁ ରାତି ଆସ୍ମିନ ବୋଇଲେ ତ ହଉ ଠିକ୍ ଅଛେ ବୋଇଲେ ହେଟା ବୋଇଲେ। ତ ଚାଲୁନ୍, ଆଉ ପଛେ ତ ଆଉ ମୁଇଁ ଭିଡ଼ିଓ ଏଣ୍ଡ ବି କରି ନାଇଁ ପାରେ, ବହୁତ ଟାଇମ୍ ହେଇଯାଏସି, 11 ବାଜି ଯାଏସି ମଜା ଘସା କରୁନ୍ କରୁନ୍। ତ ଚାଲୁନ୍, ଆଜି ଭିଡ଼ିଓ କେନେ ରଖୁଛେଁ। ଆଉ ଭିଡ଼ିଓ କେନ୍ତା ଲାଗଲା ଯେ ସିଓର ବତାବେ କମେଣ୍ଟ ବକ୍ସରେ। ଯଦି ଭିଡ଼ିଓ ଟିକେ ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେବେ। ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।